Hello friend, welcome to Jhunu Home Kitchen. ଆପଣମାନେ ତ ପୁଲାଉ ବହୁତ ଖାଇଥିବେ, ଲେକିନ୍ ମୁଇଁ ଆଜି ଆପଣମାନକେ ଶୀତ ଦିନିଆ ଭେଜ୍ ପୁଲାଉର ରେସିପି ସେୟାର କରବି, ଯେନ୍ଟା କି ଆପଣମାନକେ ବିରିୟାନୀରୁ ବି ବହୁତ ଭଲ୍ ଟେଷ୍ଟ ଦେବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ରେସିପି, ଭେଜ୍ ପୁଲାଉ ରେସିପି। ଭେଜିଟେବଲ୍ସ ପୁଲାଉ ବନାବାର୍ ଲାଗି ଆମକେ ତ ଫାର୍ଷ୍ଟ ଗୁଟେ ବଡ଼୍ ଜାଗାଟେ ଦରକାର, ଯେନ୍ଥିରେ କି ଆମର୍ ପୁଲାଉଟା ଭଲ୍ କି ଖିଲିକି ହେଇପାରବା। ଆଉ ଦେଖୁନ୍, ମୁଇଁ ଗୁଟେ ବଡ଼୍ ବର୍ତନଟେ ନେଇଯାଇଛେଁ, ଆଉ ହେଥିରେ ମୁଇଁ 2 ଚାମୁଚର ଅଏଲ୍ ନେଇଛେଁ। ଆଉ ଇଟା ଦେଖୁନ୍, ମୁଇଁ କିଛି ଖଡ଼ା ଗରମ ମସଲା ନେଇଛେଁ, ଦୁଇଟା ଶୁଖା ଲାଲ୍ ମିର୍ଚା ନେଇଛେଁ। ଆପଣମାନଙ୍କର ପାଖେ ଗରମ ମସଲାରେ ଯାହା ଯାହା ଥିବା, ଆପଣ ସେଇଟା ନେଇପାରବେ। ମୋର୍ ପାଖେ ଯେନ୍ଟା ଥିଲା, ମୁଇଁ ସେଇଟା ନେଇଛେଁ। ଆଉ ତେଜପତ୍ର ଦୁଇଟା ବି ଏଥିରେ ମୁଇଁ ଦେଇଛେଁ। ଆଉ ଆମର ଭାଜି ଟିକେ ବାକିର୍ ହାଲକା ତାକେ ଆମେ ଭାଜି ଦେମା। ଆଉ ମୁଇଁ ଦେଖୁନ୍, କଞ୍ଚା ଲଙ୍କା ମୁଇଁ ନେଇଛେଁ ତିନିଟା। ଆପଣମାନେ ଆଉ ବି ନେଇପାରନ୍ ୟା ତାକେ ସ୍କିପ୍ ବି କରିପାରନ୍। ଆମର୍ ଗରମ ମସଲା ଟିକେ ଭାଜି ହେଇଗଲେ ଆମେ ଦେଖୁନ୍, କାଟିଛେଁ ମୁଇଁ ପିଆଜକେ ଲମ୍ବା ଲମ୍ବା ଆକାରରେ ମୁଇଁ କାଟି ଦେଇଛେଁ। ତ ଏନ୍ତି ହିଁ ଆମକେ ଲମ୍ବା ଲମ୍ବା ପିସେସ୍ରେ ହିଁ ତାକେ କାଟବାର୍ ଅଛେ ଆଉ ତାକେ ଏବେ ଆମେ ଟିକେ ଭାଜି ଦେମା। ଆମର୍ ପିଆଜ ଟିକେ ଭାଜି ହେଲା ପରେ ଏଥିରେ ମୁଇଁ ଅଦା ଲସୁନର ପେଷ୍ଟ 1 ଚାମଚ ଆଡ଼୍ କରିଦେଲି ଆଉ ତାକେ ବି ଏବେ ଆମେ ଟିକେ ଭାଜିଦେମା। ଆଉ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଏଟା ଭଜା କରୁ କରୁ ମୁଇଁ ଭେଜିଟେବୁଲ୍ସ କିଛି କଟ୍ କରିକି ରଖିଥିଲି ଆଗରୁ ମୁଇଁ, ଆଉ ଭେଜିଟେବୁଲ୍ସରେ ମୁଇଁ କଟ୍ କରିଛେଁ ବିନ୍ସ, ଗାଜର ଆଉ କ୍ୟାପ୍ସିକମ୍କେ ମୁଇଁ ଛୋଟ ଛୋଟ ଆକାରରେ ପତଲା ପତଲା କରି ସବୁକେ କଟ୍ କରିଦେଇଛେଁ ଆଉ ମଟର ଚଣା କିଛି ଛିଲିକି ରଖିଦେଇଛେଁ। ଆମର୍ ପିଆଜ ଆଉ ଅଦା ରସୁଣର ପେଷ୍ଟ ଭାଜି ହେଲା ପରେ ଯେନ୍ କାଟିକି ରଖିଥିଲା ଭେଜିଟେବୁଲ୍ସ ସବୁକେ ଆମେ ଏଥିରେ ଆଡ଼୍ କରିଦେମା ଆଉ ତାକେ ବି ଆମେ ଟିକେ ଭାଜମା। ଭାଜି ଭାଜିକି ବେଶୀ ଲାଲ ପିଲା କରବାର୍ ନାଇଁନ ଫ୍ରେଣ୍ଡସ୍, ତାକେ ଜଷ୍ଟ ଟିକେ ହାଲକା ତାର୍ କଞ୍ଚାପନ୍ ଯିବା ତକ୍ ତାକେ ଆମେ ଭାଜମା। ଏଥିରେ ଦେଖୁନ୍, ମୁଇଁ କିଛି ଲୁଣ ମୁଇଁ ଆଡ଼୍ କରିଦେଲି। ଭେଜିଟେବୁଲ୍ସ ଭାଜି ହେଇଗଲା ପରେ ଏଥିରେ ଆମେ ପାଣି ଆଡ଼୍ କରିଦେମା। ପାଣି ଆମେ ଏତ୍କି ନେମା ଫ୍ରେଣ୍ଡସ୍, ଆମେ ଯେତ୍କି ଚାଉଲ୍ ନେଇଥିମା, ତାର୍ ଡବଲ୍ ଆମକେ ପାଣି ଏଥିରେ ଆଡ଼୍ କରବାର୍ ଅଛେ। ଆଉ ଚାଉଲ୍ ମୁଇଁ ନେଇଛେଁ, 1.5 ପା ଚାଉଲ୍ ନେଇଛେଁ, ଆଉ ମୁଇଁ ନେଇଛେଁ ବିରିୟାନୀ ଚାଉଲ୍ ନେଇଛେଁ। ଆପଣ ଯେନ୍ଟା ବି ପତଲା ଆକାରରେ ରାଇସ୍ କୁଇନ୍ ୟା ଫିର୍ ବାସମତୀ କିଛି ବି ଚାଉଲ୍ ଆପଣମାନେ ନେଇପାରନ୍, ବାକି ମୁଇଁ ବିରିୟାନୀ ଚାଉଲ୍ ନେଇଛେଁ। ଆଉ ଚାଉଲ୍କେ ମୁଇଁ ଫ୍ରେଣ୍ଡସ୍ 1.5 ପା ଚାଉଲ୍ ନେଇଛେଁ, ଆଉ ଚାଉଲ୍କେ ମୁଇଁ ଅଧା ଘଣ୍ଟା ଲାଗି ତାକେ ବୁତରେଇକି ତାକେ ରଖିଦେଇଥିଲି, ଯେନ୍ଟାକି ମୁଇଁ ଆପଣମାନକେ ନି ଦେଖେଇ। ତାର୍ ଭିଡ଼ିଓଟା ଆଉ ମୁଇଁ କରି ନି ପାରେନ ଫ୍ରେଣ୍ଡସ୍। ଦେଖୁନ୍ ଆଦି ମୋର୍ ଚାଉଲ୍, ଇ ଚାଉଲ୍ଟା ମୁଇଁ ନେଇଛେଁ, ଆଉ ଏଟାକେ ମୁଇଁ ଗୁଟେ ଜାଗାରେ ତାକେ ମୁଇଁ ଅଧା ଘଣ୍ଟା ଲାଗି ତାକେ ମୁଇଁ ବୁତରେଇ ଦେଇଛେଁ। ଚାଉଲ୍ ତ ଦେଖଲେ ଫ୍ରେଣ୍ଡ, ଚାଉଲ୍କେ ଆମକେ ଭଲ୍ କି ତାକେ ସଫା ପାନିରେ ଦୁଇ ତିନ୍ ଥର ତାକେ ପୁରା ସଫା କରିକି ଧୋଇବାର ଅଛେ। ଆଉ ଦେଖୁନ୍, ଏଟାକେ ମୁଇଁ ଯେନ୍ ଆମର୍ ପାନି ନେଇଥିଲା ଡବଲ୍ ପାନି, ସେ ତାକେ ମୁଇଁ ପାନି ଫୁଟବାର୍ ତକ୍ ତାକେ ଆମେ କଭର୍ କରିକି ରଖମା। ତ ତାକେ ମୁଇଁ କଭର୍ କରିକି ରଖିଦେଇଛେଁ। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ପାନି ପୁରା ବହୁତ ବଢ଼ିଆ ଆକାରରେ ପୁରା ଫୁଟିଗଲାନ। ଏବେ ଯେନ୍ ଆମେ ବୁତରେଇକି ରଖିଥିଲା ଚାଉଲ୍କେ, ଦେଖୁନ୍, ମୁଇଁ ତାକେ ଭଲ୍ ଭାବରେ ତାକେ ଧୁଇଦେଲିନ, ଆଉ ଏବେ ଏଥିରେ ଆମେ ଫୁଟୁଥିବା ପାନିରେ ତାକେ ଆମେ ଏବେ ପକେଇଦେମା। ଏବେ ଆମେ ତାକେ ଟିକେ ଗୋଳେଇ ଦେମା ଭଲ୍ କି, ଆଉ ତାକେ ଫିର୍ ସେ ତାକେ ଆମେ କଭର୍ କରିକି ରଖିଦେମା। ଆମର୍ ଗ୍ୟାସ୍ର ଫ୍ଲେମ୍କେ ଆମକେ ବେଶୀ ହାଇରେ କରବାର୍ ନାଇଁନ, ତାକେ ମିଡ଼ିୟମ୍ ଫ୍ଲେମ୍ରେ ତାକେ ରଖମା। ଏଥିରେ ଦେଖୁନ୍, ଆମର ମୁଇଁ ଆଗରୁ ଲୁଣ ଦେଇଥିଲି, ତ ସେତ୍କି ବେଲେ ମୁଇଁ ଭେଜିଟେବୁଲ୍ସ ଆକାରରେ ତାକେ ଲୁଣ ଦେଇଥିଲି, ତ ମୁଇଁ ଏଥିରେ ପାଣି ଦେଲି ବେଲେ ମୁଇଁ ଆଉ ଟିକେ ଲୁଣ ଏଥିରେ ଆଡ଼୍ କରିଦେଲି। ଆପଣମାନେ ବି ଆପଣମାନଙ୍କ ସ୍ୱାଦ ଅନୁସାରେ ଲୁଣ ନେଇପାରବେ। ଭଲକି ତାକେ କଭର୍ କଲା ପରେ କିଛି ଓଜନିଆ ଜିନିଷ ଗୋଟେ ତାର୍ ଉପରେ ଆମେ ରଖିଦେମା ଟିକେ, ଯେନ୍ତା କି ଆମର୍ ତାର୍ ପ୍ରେସରଟା ରହେବା। କିଛି ଟାଇମ୍ ପରେ ଦେଖୁନ୍, ମୁଇଁ ତାର୍ କଭର୍ ହଟେଇଦେଲିନ ଆଉ ପାଣି ବି ତାର୍ ସବୁ ଶୁଖିଗଲାନ, ପାଣି ଆଉ ନାଇଁନ। ତାକେ ଆମେ ଟିକେ ଘାଣ୍ଟିକି ଦେଖମା ତାର୍ କେନ୍ତା ତାର୍ କଣ୍ଡିସନ୍ ଅଛେ ଯେ। ୱାଓ, ଆମର୍ ରାଇସ୍ ତ ପୁରା ବହୁତ ବଢ଼ିଆ, ପୁରା ଖିଲା ଖିଲା ଛଡ଼ା ଛଡ଼ା ହେଇକି ଅଛେ। ବହୁତ ବଢ଼ିଆ ଆକାରରେ ତାର୍ ଆମର୍ ରାଇସ୍ ବନିକି ରେଡ଼ି ହେଇଛେ। ଆମର୍ ପଲୋ ରାଇସ୍ ଯେତ୍କି ଆକାରରେ ରହବାର୍ କଥା, ହେତ୍କି ଆକାରରେ ପୁରା ରେଡ଼ି ହେଇଯାଇଛେ। ଆଉ ଦେଖୁନ୍, ମୁଇଁ ଇଟାକେ ତଳକେ ଆଣି ଆଇଲିନ। ଇଥିରେ ମତେ ଦେବାର ଅଛେ ଫୁଡ଼ର କଲର୍। ଫୁଡ଼ର କଲର୍ ଟିକେ ଦେଲେ ଆମର ଦେଖବାର୍ ଲାଗିର୍ ବି ଭଲ୍ ଲାଗ୍ସି ଆଉ ଖାଇବାର୍ ଲାଗିର୍ ବି ଭଲ୍ ଲାଗ୍ସି। ତ ତାର୍ ଲାଗିର୍ ଆମେ ଟିକେ ଏଥିରେ ଆଡ଼୍ କର୍ମା ଫୁଡ଼୍ କଲର୍। ଆପଣମାନେ ଚାହିଁଲେ ତାକେ ସ୍କିପ୍ ବି କରିପାରବେ। ମୋର୍ ପାଖେ ଥିଲା, ହେଥିର୍ଲାଗି ମୁଇଁ ନେଇ ନଉଛେଁ। ଆକ୍ଚୁଆଲି ଖାନାଟା କେତେବେଳେ ଭଲ୍ ଲାଗ୍ସି, ଯେତେବେଳେ ହିଁ ତାକେ ଦେଖବାର୍ ଲୁକ୍ଟା ତାର୍ ଭଲ୍ ଥିସି, ହେଲେ ଖାନାଟା ଆଉ ଟିକେ ଇଣ୍ଟରେଷ୍ଟିଂ ହେଇଯାଇସି, ଆଉ ଟିକେ ଖାଇବାର୍ ଲାଗି ମଜା ଲାଗ୍ସି। ତ ହେଥିର୍ଲାଗି ଆମର୍ ସେଟା ବି ଟିକେ ଦେଖବାର୍ କଥା କି ଆମର୍ ଖାନା କେନ୍ତା ଦେଖାଯାଉଛେ, ତାର୍ ଲୁକ୍କେ ବି ଟିକେ ଆମକେ ଇମ୍ପୋର୍ଟାନ୍ସ ଦେବାର୍ ଲାଗି ପଡ଼୍ସି। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ପଲୋ ରାଇସ୍ କେତେ ସୁନ୍ଦର ହେଇଛେ, କେତେ ବଢ଼ିଆ ଆକାରରେ ହେଇଛେ, କଲରଫୁଲ୍ ଦେଖାଯାଉଛେ। ତ ଆମର୍ ପଲୋ ରାଇସ୍ ପୁରାପୁରି ରେଡ଼ି ହେଇଗଲାନ। ଇଟାକେ ଆପଣ କିଛି ସାଲାଡ଼ରେ ୟା ଫିର୍ ମଟନ୍, ଚିକେନ୍, କେନ୍ସିଥିରେ ବି ଆପଣମାନେ ଖାଇପାରବେ। ତ ଚାଲୁନ୍, ତାକେ ଆମେ ଏବେ ସର୍ଭ କର୍ମା। ଆଉ ଦେଖୁନ୍, ଆମର୍ ପଲୋର ତାର୍ କଲର୍ ଷ୍ଟ୍ରକ୍ଚର୍ କେତେ ସୁନ୍ଦର ଆଇଛେ, କେତେ ବଢ଼ିଆ ଦେଖାଯାଉଛେ ଫ୍ରେଣ୍ଡ। ତ ଆଜିର୍ ରେସିପି ଆପଣମାନକେ କେନ୍ତା ଲାଗଲା, କମେଣ୍ଟରେ ମତେ ଜରୁର ଜଣାବେ ଫ୍ରେଣ୍ଡସ୍, ଆଉ ଭଲ୍ ଲାଗଲେ ଲାଇକ୍ ଜରୁର କରବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓକେ ମୁଇଁ ଇନେ ହିଁ ରଖଲି। ଟେକ୍ କେୟାର, ବାଏ, ଜୟ ଜଗନ୍ନାଥ।